ହ୍ୟାଲୋ ଗାଇସ୍ ମାନେ, welcome to YouTube channel. କେନ୍ତା କେନ୍ତା ଅଛନ୍? ଆମର ଆଡ଼େ ତ ବହୁତଟେ ବର୍ଷା ହଉଛେ। ଆପଣମାନଙ୍କର ଆଡ଼େ କେନ୍ତା ବର୍ଷା ହଉଛେ ଯେ କମେଣ୍ଟ କରବେ। କମେଣ୍ଟ ନା କଲେ ବି ମତେ ଦୁର୍ଘଟଣାଟେ ଗାଲି ବଜେଇ ଦେଇ ନେବେ, ହେଲେ ଗୁଟେ ଗୁଟେ କମେଣ୍ଟ କରିନେବେ। କେନ୍ତା ପାଗ ଅଛି ଆଉ କେନ୍ତା ପାଏନ୍ ହେଇଛେ ଖାଲି ଦେଖ, ଯେମିତି ଆପଣମାନଙ୍କୁ ଦେଖ ହୋ ଆଜ୍ଞା ମାନେ। ପୁରା ଡୁଲି ମାନେ ସବୁ ପିକ୍। ଆଉ ଏଇଟା ଦେଖ, ଇଆଡ଼େ ଦେଖ, ଇଆଡ଼େ ଦେଖ, ଇଆଡ଼େ ଦେଖ, ପୁଟଲ ବାରି ତ ନା କହନ ଯେନ୍ ଅବସ୍ଥା ହେଇଛେ ଯେ। ଆଉ ଇଆଡ଼େ ଦେଖ, ଆଉ ଏଟା ହଉଛେ ଆମର ଘର। ଟିକେ ଟିକେ ଦିଶୁଥିବା, ଦେଖିପାରୁଥିବେ, ସେଟା ଦିଶୁଛେ। ତ ମୁଇଁ ଯିମି କିନି ଆପଣମାନଙ୍କୁ କିନି ଛାତ ଉପରୁ ଦେଖାମି, ଭିଡିଓଟା କେନ୍ତା ଦିଶୁଥିବା, ନଜାରା କେନ୍ତା ଦିଶୁଥିବା ଦେଖ। ସବୁଆଡ଼େ ଖାଲି ପାଏନ୍, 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 ମାନେ କିନି ଲଗାତାର 12 ଘଣ୍ଟା ଉପରେ ହେଇଯିବାନ ବର୍ଷାଟା ହଉଛେ। ଆଉ ଦେଖ, ହେଟା ମୁଇଁ ଯେତେ ପାଏନ୍ ବର୍ଷିଲା କିନି, ହେ ଜାଗା ଆମକେ ପାଏନ୍ ନା ହୁତେ, ହେଲା କିନି, ଆଜକା କିନି ଏନ୍ତା ବର୍ଷା ହେଇଛେ ଯେ ନା କହନ, ପୁରା ଧୁକୁଟାଟେ। ତ ଗାଇସ୍ ମାନେ, ମୁଇଁ ଯାଉଥିଲି ବାଟେ ବାଟେ ଯାଉଥିଲି, ଦେଖିଲି ଗୁଟେ ଜିନିଷଟେ ଦେଖିଲି ହୋ ଆଜ୍ଞା ମାନେ, ଗାଇସ୍ ମାନେ, ଦେଖେଁ ଆପଣମାନଙ୍କୁ। ତ ଇଟା ହଉଛେ ସେ ଜିନିଷ ଦେଖ, ହେ ପୋକକେ ଇଟା କେଁ ପୋକ ବୋଲସନ୍ ଯେ, ଆପଣମାନେ ପ୍ଲିଜ୍ କମେଣ୍ଟ ମାଧ୍ୟମରେ ଧୁରକୁଟାଟେ କରିନେବେ, ଯେନ୍ତା ପୋକ ମାନେ ସନ୍ ବନଉଛନ୍ ଏନ୍ତା କରିନେବେ। ତ ଇଟା କିନି ଯେତେବେଲେ ବର୍ଷା ସିଜନ୍ ହେସି କିନି, ହେ ପୋକଟା କିନି ଧୁରକୁଟାଟେ ହେସନ୍। ଏଟା କେଁ ପୋକ ବୋଲସନ୍ ଯେ, ପ୍ଲିଜ୍ କମେଣ୍ଟ ମାଧ୍ୟମରେ ଜଣାବେ। ତ ଡାଇରେକ୍ଟ ଯୋଉ ଗାଇସ୍ ମାନେ, ମୁଇଁ ଦେଖେଇ ନଉଛେ ଉପରୁ କେନ୍ତା ଦିଶୁଛେ ହୋ, ପୁରା ଖତରନାକ ଦିଶୁଛେ ଉପରୁ ଭିଉ। ତଲ ଆଡୁ କେନ୍ତା ଦିଶୁଥିଲା, ଉପର ଆଡୁ କେନ୍ତା ଦିଶୁଛେ ଖାଲି ଦେଖ ହୋ, ଦେଖ। ପୁରା ଭାବୁଥିବେ ବନ୍ୟା ହେଇଛେ ତାର। ଦେଖ ଗାଇସ୍ ମାନେ, କେନ୍ତା ଦିଶୁଛେ ଦେଖ, ପୁରା ଆମର ଘର ତରୁ। ଆଉ ହେ ସାଇଡ୍ ଭି ଦେଖ, ମାନେ କିନି ଯେତ୍କି ତ ଦିଶୁଛେ କିନି ସବୁଆଡ଼େ ଖାଲି ପାଏନ୍, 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 ପାଏନ୍ ଏ। ଆଉ ମୁଇଁ ହେ ସାଇଡ୍ ଟିକେ ଦେଖେଇ ନଉଛେଁ, ଯେନ୍ ଆଡ଼େ ଜୋର୍ ଅଛେ। ମୋର୍ ପେଟ୍ ଟିକେ ହଜମ ନାଇଁ ପାରବା। ଆଉ ହେ ସାଇଡ୍ ଦେଖ, ସେଇଟା ଦିଶୁଥିବା ଟିକେ ଟିକେ, ସେଟା ହଉଛେ ଜୋର୍। ଜୋର୍ ନୁ ଉପର୍ କି ପାଏନ୍ ପଲେଇ ଆଲାନ ଦେଖ। ସବୁ ହେ ସାଇଡ୍, ହେ ସାଇଡ୍। ଆଉ ଆମର୍ ଗାଁଟା ହେଟେ। ଆଉ ଟିକେ ହେଲେ କିନି ଦେଖ, ହେ ଆଡ଼ର୍ ପାଏନ୍ ବିଲ୍ ଆସି ଆବା, ଆଉ ହେ ଆଡ଼ର୍ ପାଏନ୍ ବିଲ୍ ଆସି ଆବା। ତାପରେ ଗାଁ ଲୁକେ ବୋଲବେ, "ଚାଲ, ଚାଲ, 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 ପଲ, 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 ବାତ୍ୟା ହେଇଗଲା," ବୋଲବେ। ଚାଲୁନ୍, ଭିଡିଓକେ ଆଗକେ। ଛାତ ଉପରୁ ଯେନ୍ତା ମୁଇଁ ପଲେଇ ଆସଲି, ଉଠଲି ଟିକେ ସେନ୍ତା ଦେଖିଲି, ମୋର୍ ମା ବାଟୁଥିଲା ଚଟନି। ତ ମୋର୍ ମା ପଚରାଲି, "କ୍ୟା ଚଟନି ବାଟୁଛୁ ଗୋ, ଶାଗୁଆ ଶାଗୁଆ ଦିଶୁଛି ଯେ?" ବୋଇଲି ବେଲେ ଏଟା ବୋଲଛେ ମୋର୍ ମା, "ନୁହେଁ ସେ ଏଟା ଚଟନି, ଏଟା ତ ଅଲଗା ଜିନିଷ୍ ଟିଏ, ଏଟା ଗୁଟେ ମାନେ କିନି ଲିପିର୍ ଲାଗି ବାଟି ନଉଛେଁ" ବୋଇଲେ। ତ କାଣା ଯେ କହ ବୋଇଲି ବେଲେ ନା କହେଲେ, କହେଲେ ଯେ ଏଟା ଗୁଟେ ପତର୍ ଏ, ଯେନ୍ଟା କି ଝାଡ଼ା ଝୁଡ଼ି ହଉଥିଲା ପୁରା ଡାଇରେକ୍ଟ ଛାଡ଼ି ଯାଏସି ବୋଇଲେ। ତ ଏଟା କେଁ ପତର୍ ଏ ଯେ ମୁଇଁ ଆଜକେ ଆପଣମାନଙ୍କୁ କହୁଛେଁ, ପତର୍ ନାଁ ହଉଛେ ମାୟା ପତର୍। ତ ଆପଣମାନେ ସବେ ଜାନିଥିବେ, ଶଙ୍କର ଘରେ ଖାଇଥିବେ ମାୟା, ଯେନ୍ ଆଡ଼େ କହେସନ୍ ପିଜୁଲି, କେନ୍ ଆଡ଼େ କହେସନ୍ କାଁ କାଣା, ମୁଇଁ ତ ନାଇଁ ଜାନି, ହେଲେ ମାୟା ତ ମାୟା ଆମର୍ ଲାଗି। ତ ଏଟା ମାୟା ପତର୍ ଦେଖ, ବାଟି କରି ପୁରା ଗୁଣ୍ଡ କରି ଆନିକରି ଲିପିକେ ଦିଆ ହେଇଗଲା। ଲିପିର୍ ହାଲତ ପୁରା ଖରାପ, ଏଚକା ପିଡ଼ଛେ, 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 ନା କଣ। ଏଟା କାକି ଘରେ ଆଇଥିଲେ ଦେଖି, ଜିନା ବେଟି ବି ଲେଇଥିଲା ଦେଖି। ତ ଏଟା ସବେ ଦେଖିଲେ, ଆଉ ନ କଥା ହଉଥିଲୁ ବୋଲେ ତ ହେଟା ଖାଇବ, ସେଟା ଖାଇବ, ସେଟା ଖାଇବ ବୋଲିକିରି, ହେଲା କିନି ହେଟା ପିଇ ନେଲା କିନି ପୁରା ସାଙ୍ଗେ ସାଙ୍ଗେ ଛାଡ଼ି ଆସି ବୋଇଲେ। ହେଲା କିନି ଘଣ୍ଟେ ଅଧା ଘଣ୍ଟା ଗଲା, ତାପରେ ଧୀରେ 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 କରି କମିଗଲା। ତ ଲିପିଟା ଖାଇବାର୍ କେ ଟିକେ ସେନ୍ତା ଲାଗୁଥିଲା ବୋଲୁଥିଲେ, କାଇଁ ଦେଖ ଫାର୍ଷ୍ଟ ଟାଇମ୍ ଏଟା ଖାଉଛେଁ ବୋଇଲେ, ମାନେ ପୁଛନ୍ ବୋଲେ ତ। ଆଉ କେନ୍ତା ଲାଗୁଥିବା, ମୁହଁ କେ ଚିନି ଟିକେ ଦେଇନେଲୁ, ଆଉ ସେତ ଗୁଲି କରି ଖାଇନେବେ। ଛୁଆମାନଙ୍କୁ ବି ପିଇ ପାରବେ, ବଡ଼ ଲୋକ ବି ପିଇ ପାରବେ। ମାୟା, କଷି ମାୟା ବି ବାଟି କରି ପିଇ ପାରବେ, ଆଉ ମାୟାର ପତର୍ ଯେନ୍ଟା କି ପୁରା କଅଁଲି ପତର୍ ଥିବା, ସେ ପତର୍ କେ ଆନି କରି ବି ବାଟି କରି ପିଇ ପାରବେ। ତ ଲିପିର ଦେହ ତ ଆଜ୍ ବର୍ଷା ପାଗରେ ଦେଖ, ଏତେ ବର୍ଷା ହେଇଛେ, ଏତେ ବର୍ଷା ହେଇଛେ, ତାର୍ ସାଙ୍ଗେ ଲିପିର ଦେହ ଫେର୍ ଗଡ଼ବଡ଼ ହେଇଗଲା। ଆଉ କାଏଲ୍ ଯାଇଥିଲେ ଡାକ୍ତରଖାନା, ଡାକ୍ତରଖାନା ନୁ ଆଇଲା ବେଲେ କାଁ କାଣା ଟିକେ ଖେଇ ଖୁଆ ନେଇଥିଲେ, ସେଥିର୍ ଲାଗି ବୋଲିକରି ଏନ୍ତା ହେଇଯାଇଥିଲା। ତ ଚଲନ୍ ଭିଡିଓକେ ଆଗକେ ଫେର୍ କଣ୍ଟିନ୍ୟୁ କର୍ମା। ଲିପି ଦେଖ କାନି କାନି କିନି ହସି ବି ପକଉଛନ୍, କାଁ କରବ କହ? ଇଆଡ଼େ ଇଏ ଦେଖ ଗୁଟେ ଜିନିଷ୍ ପିଇ ସାଇଲେ, ତାପରେ ଏଟା ଫେର୍ ଗୁଟେ ଜିନିଷ୍ ଖାଉଛନ୍, ମାନେ କେତେ ଜିନିଷ୍ ଖାଇବେ ତଥାପି ତା ଗୋଟେ ନା ଛାଡ଼େ। ହେଁ? କାଣା ସେ ପେଡ଼ସି ଆଜି ବୁଆ ଗୋ ଜୁହାର ସେଟା। ଟାଇମ୍ ହେଇଯାଇଥିଲା ନ 11 ପାଖକେ, ଆଉ ମୁଇଁ ବାହାରି ଯାଇଥିଲି ଆଜକା ଏଟା ଖରମୁଡ଼ା ସାମାନ ନେଇ ଯିବାର୍ ଲାଗି। ଦେଖ, ବର୍ଷା ଯେନ୍ତା ଛାଡ଼ଲା କିନି ସାମାନଟା ନା ଆନବ ବେଲେ, ବେଲ ବେଲେ ଫେର୍ କେନ୍ ଆଡ଼ୁ ବିକବ? ବେଲ ବେଲେ ଯଦି ବର୍ଷା ହେଇଗଲା ବେଲେ ଫେର୍ ଯାଇ ନା ପାର। ଦେଖ, କେନ୍ତା ପାଏନ୍ ହଉଛେ ଦେଖ, ପୁରା ଟୁଡ଼ି ନଉଛେ। ଆଉ ଯେତେବେଲେ ବର୍ଷା ଆସେ କିନି, ହେ ନଲିଆର ଉପରୁ ପଲେଇ ଯାଏସି, ମାନେ କିନି ବ୍ରିଜ୍ ଉପରୁ ପଲେଇ ଯାଏସି। ଆଉ ଇଆଡ଼ର୍ ଲୋକ୍ ସେ ଆଡ଼କେ କି ସେ ଆଡ଼ର୍ ଲୋକ୍ ହେ ଆଡ଼କେ ହେଇ ନା ପାର। ହେଲେ ହେ ସାଇଡ଼୍ରେ କେନ୍ତା ମାରୁଛନ୍ ଝୁରି ଯେ ତ ଦେଖୁଥିବେ। ଆଉ ଆପଣମାନଙ୍କର ଗାଁ ଆଡ଼େ କେନ୍ତା ବର୍ଷା ହେଲା, ଝୁରି ଝୁରା ଚଘଲେ କି ନାଇଁ ଚଘି ଯେ, ପ୍ଲିଜ୍ କମେଣ୍ଟ ମାଧ୍ୟମରେ ଯାଇକରି ଢେର୍ ସାରା କମେଣ୍ଟ କରିନେବେ ହୋ ଆଜ୍ଞା ମାନେ। ଆଉ କିନି ବର୍ଷା ତ ବହୁତଟେ ହୋ, ବର୍ଷା ବହୁତଟେ, 12-13 ଘଣ୍ଟାଟେ ବର୍ଷା ହେଲା ତ ପୁରା ଧୁରକୁଟା ମାଲ ବାହାଲ କାଁ କାଣା ବସନ୍ ସବୁ ଗୁଟେ ହେଇଯାଇଛେ ଆଜକା। ଆଉ ଟିକେ ହେଇଥିଲେ ତ ଆମର୍ ଗାଁ ବାତ୍ୟା, ମାନେ କିନି ହେ ଜୋର୍ ଯେତେବେଲେ ଟୁଟସି କିନି ପୁରା ପଲେଇ ଯାସି, ଆର୍ କୁମ୍ଭାରପଡ଼ା ବସନ୍, କୁମ୍ଭାରପଡ଼ା ଭିତରେ ପାଏନ୍ ପଲେଇ ଯାସି। ଆଉ ସେଆଡ଼ୁ ଆମର୍ ଆଡ଼କେ ବିଲ୍ ପାଏନ୍ ପଲେଇ ଯାସି, ଜୋର୍ ନଲିଆ ମାନେ ସାଇଡ଼୍ ସାଇଡ଼୍ରେ ଅଛେ କିନି ସେଥିର୍ ଲାଗି ବୋଲିକି। ଆଉ ମୁଇଁ ଭଏସ୍ ଓଭର ଦେଲା ବେଲେ ମୋର୍ ପଛଆଡ଼େ କହୁଛେ କୁଆ କା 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 କରି, ଭାଇରେ କାହାକେ ଡାକୁଛେ ଯେ କିଏ ଜାନିଛେ କି ଆମର ଘରକେ କୁନୁଆ କମଉଛନ୍ ଯେ। ଆଉ ଦେଖ, ଝୁରି ମାରୁଥିଲେ, ଯେତ୍କି ଲୋକ୍ କିନି ଝୁରି ନା ମାରବା, ସେତ୍କି ଲୋକ୍ ହେନ ବସିକରି ଦେଖୁଥିଲୁ ବଲ ତ। ଆଉ ଦେଖବାର୍ ମଜା ହି ଅଲଗା ଏ। ମୁଇଁ ଜଲ୍ଦି ଜଲ୍ଦି ଟିକେ ହେନ ଜଷ୍ଟ ଭିଡ଼ିଓ ଟିକେ ବନେଇଲି। ଆଉ ଭିଡ଼ିଓ ବନାବ କାଣା ହୋ, ଯେତେବେଲେ କ୍ୟାମେରା ଟିକେ ଉପର୍ କି କରିମି ବଲେ କିନି, ସବେ ଭିଡ଼ିଓ ବନଉଛେ, ଭିଡ଼ିଓ ବନଉଛେ ବଲବେ କିନି, ହଁ, ହଁ, ବନ୍ଦ କର, ବନ୍ଦ କର ବଲସନ୍। ତ ମୁଇଁ ଟିକେ ଲୁକି ଲୁକା କରି ବନେଇନେ ସେ ଭିଡ଼ିଓ, ହେଲେ କିନି ଆମର୍ ଗାଁ ଦେଖନ୍ ତ କିଛି ନା କହନ୍ ଟିକେ, ହେନ୍ତା ମାଇଣ୍ଡ ନା କରନ୍ ବଲ ତ ଟିକେ। ହେଲେ କାଁ କରବ କହ, ଟିକେ ସେମାନେ ଯେତେବେଲେ ଇଗ୍ନୋର କରିନେସନ୍ ବଲେ ଟିକେ ଭିଡ଼ିଓ ବନାବାର୍ କେ ମନ୍ ନାଇଁ ଲାଗେ। ତ ଚାଲୁନ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ତ ଗାଇସ୍ ମାନେ, ଟାଇମ୍ ହେଇଗଲାନ ଏଟା ବେଲ ବେଲ 5 ବଜିଗଲାନ। ତ ଭିଡ଼ିଓ ଗୁଡ଼ା ବି ତ ବନେଇ ନାଇଁ ପାରଲି, ଲିପିର ଦେହ ଟିକେ ଭଲ୍ ନାଇଁ ଥାଇ। ଦେଖିଥିବେ କେନ୍ତା ଖାନା ମାନେ ଦିଆହଉଥିଲା, କେନ୍ତା ଉଷୋ ମାନେ ପିଆ ହଉଥିଲା। ଆଉ ଇଆଡ଼େ ଦେଖ, ଲିପି ଏହାନି ଏଟା ବେଲ ବେଲ ଟାଇମ୍ରେ ଏଟା ଉଠିଛନ୍, ପେଡ଼ଚିଆଟା ଛାଡ଼ିଛେ। ଆଉ ମୁହଁ କାନ୍ ଟିକେ ଯାଇକି ଧୁଇ ହେବି। ଆଉ ମତେ ଯିବାର ଅଛି ବଜାର, ଇହାଛିନି ଯିମି ବଜାର ଟିକେ। 2-3 ଦିନ ହେଲାନ ବର୍ଷା ହେଲେ ବୋଲିକିନି ବଜାର ବଜାର ନା ଯିବାର, ସାମାନ ସାମାନ କିଛି ବି ଆଣି ନି ହେବାର ବୋଇଲେ। ତ ସାଙ୍ଗମାନେ, ତ ଇହାଛିନି ମୁଇଁ ଯିମି, ଯେହେତୁ ଲିପିର ଦେହ ଟିକେ ଭଲ୍ ହେଇଗଲା ନା, ହେଥିଲାଗି ମୁଇଁ ତାକର୍ ଗୋଡ଼ ଗୁଡ଼ା ଟିକେ ଚିପି ଚିପା ନେଇତି, ଆଉ ରଗଡ଼ି ରୁଗଡ଼ା ନେଇତି ଟିକେ, ତ ନା ଯିଥିତି। ତ ସେଥିର୍ଲାଗି ବୋଲିକିରି ଯିମି ଇହାଛିନି ବେଲେ, ଏନ୍ତା ଚାଲିଛେ ବୋଲେ, କମ୍ପଟି ଫମ୍ପଟି ଚାଲିଛେ। ତ ଚାଲୁନ୍ ବଜାର ଯିମା, ବଜାର ଯିମା, କାଣା ହଉଛେ ଟିକେ ଦେଖୁନ୍ ଟିକେ। ତ ଚାଲୁନ୍ ଗାଇସ୍ ମାନେ ବଜାର। ଇ ଭିଡ଼ିଓଟା କିନି ମୁଇଁ ସର୍ଟ ଭିଡ଼ିଓ କରବାର୍ ଲାଗି ରଖିଦେଲି ହୋ, ହେଲେ କାଁ କରବ କହ, ଲଙ୍ଗ ଭିଡ଼ିଓରେ ମୁଇଁ ଇଟା ଆଡ୍ କରିନଉଛେ। ଆଉ ଶ୍ରାବଣ ମାସ ଲାଗି ନି ମାଛ ମାଂସ କେତେ ଦେଖବ, ମାନେ ମାଂସା ମିଲତେସି, ହେଲେ କାଁ କରବ, ଲୋକ୍ କିଛି ନା ଖାନ୍ ଆଉ କିଛି ଲୋକ୍ ଖାଏସନ୍। ତ ସେଟା କଥା ଦେଖ, ମାଛ ଝୁରି ମାନେ ଝୁରି ଦେଖ, କେନ୍ କିସମ ମାଛ ଝୁରି, ସେଟା ସବୁ ଗୁଟେ କଥା, କାଁ କରବ କହ। ତ ଦେଖ, କେତେଟେ ମାଂସା ଜିନିଷ୍ ବସିଥିସି, ଆଉ କେନ ମିଲସି ଯେ କି ଜିନିଷ୍ ବେଲକେ, ଆଉ ବାକି ଯେନ୍ ଟାଇମ୍ରେ ଖାଇବାର୍ ଟାଇମ୍ରେ କିନି ନାଇଁ ମିଲେ ବଲେ ତ। ହେଲେ ଆମେ ଖାଏସୁଁ, ସତ୍ କଥା କହିନଉଛେଁ, ମୁଇଁ ତ ଖାଏସି। ଆମର୍ ଘର ତିନ୍ ଚାର୍ ଲୋକ୍ ଖାଏସନ୍, ଦୁଇ ତିନ୍ ଲୋକ୍ ନା ଖାନ୍, ତ ଏନ୍ତା ଏ। ତ ଦେଖ, କେନ୍ କିସମଟା ଦେଖବ, ଇଆଡ଼େ କୁକୁରା ଯେନ୍ତା କାଟୁଛନ୍, ସିଆଡ଼େ ତ ଏଟା ଥିଲା ଖରମୁଡ଼ା ବଜାରର ଭିଡ଼ିଓଟା ମୁଇଁ ହେନ ଆଡ୍ କରିନେଇଛେଁ। ଆଉ ଦିନ ଥିଲା ହେଟା କିନି ବୁଧବାର ଦିନର ଭିଡ଼ିଓ, ହେଲେ କିନି ରବିବାର ଦିନର ଭିଡ଼ିଓ ଟିକେ ଥିଲା, ତ ମୁଇଁ ହେନ ଆଡ୍ କରିନେଇଛେଁ। କାଁ କରି କହ ତ ବଜାର ଯାଇଥିଲି ବେଲେ ବଜାରର ଭିଡ଼ିଓ ମୁଇଁ ସୁଟିଂ ନା କରିନ। ଆଉ ହେ ଭିଡ଼ିଓକେ ଚାଲ ହେନ ଆଡ୍ କରିନେମା ବୋଇଲି, ଆଉ ଆଡ୍ କରିନେଲି। ତ ଭିଡ଼ିଓକେ କେନ୍ତା ଲାଗୁଛେ ଯେ ବୋଲି ଆପଣମାନେ ସପୋର୍ଟ କରବେ ଆଉ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ।